ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ କଥା ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ନେଇକରି ଆଏସି, ଯେନ୍ ସବୁ ଖବର ଆପଣଙ୍କର୍ନୁ ମୁଖ୍ୟ ଧାରାର ମିଡ଼ିଆ ଲୁକାସି, ୟା ଯଦି ଖବର ଦେଲେ ବି ତାର୍ ଉଚିତ ବିଶ୍ଳେଷଣ ନି ଦିଏ। ସେଥିର୍ଲାଗି ମୁଇଁ ଆପଣମାନଙ୍କର ସାମ୍ନାଥି ଖବର ନେଇକରି ଆଏସି ଯେ ସବୁ ଜିନିଷ୍ ସବୁ ଏଙ୍ଗେଲନୁ ଜାନବାର୍ ଆପଣଙ୍କର ଅଧିକାର ଅଛେ, ସତ୍ କଥା ଆପଣଙ୍କର ଜାନବାର୍ ଅଧିକାର ଅଛେ। ଆଉ ଗୁଟେ ରିକ୍ୱେଷ୍ଟ କରବି ଯେ ଆପଣମାନେ ଭିଡ଼ିଓ ଯଦି କିଞ୍ଚିତ ଲମ୍ବା ହେଇଯାଉଛେ, ହେଲେ ସେଟାକେ ବି ଦେଖିକା ଯେ ପ୍ରୟାସ କରୁନ୍ ଆଉ ଅଭ୍ୟାସ କରୁନ୍, କାଏଁଯେ କି ସତ୍ଟା କେତେବେଲେ କେତେବେଲେ ଟିକେ ଲମ୍ବା ବି ଥିସି, ଆଉ ସବୁ ଜିନିଷଟା ଜାନଲେ ଯାଇକରି ଆପଣଙ୍କର ଲାଭ ହେବା। ଦର୍ଶକ ବନ୍ଧୁ, ଆଜ୍ ଆମେ ଆଜିର୍ ଖବର ଥି ଯିମା। ଦେଖୁନ୍ ଦର୍ଶକ ବନ୍ଧୁ, ଏଖେନ୍ ଥମ୍ବନେଲ୍ ଦେଖିକରି ଆପଣ ଜାନି ଯାଇଥିବେ ଯେ ଆଜିର୍ ଖବର ସେଇ ପୌରପାଳିକା ବିଷୟରେ ହିଁ ଅଛେ, ଯେନ୍ତାକି ଗତ ଥର ଲାଷ୍ଟ ଭିଡ଼ିଓ ବି ସେଇ ପୌରପାଳିକା ଉପରେ ଥିଲା, ସୁନ୍ଦରଗଡ଼ ପୌରପାଳିକା ଉପରେ। ଆଜ୍ ବି ସେ ତାର୍ ଉପରେ କଥା ହେମା। ଦର୍ଶକ ବନ୍ଧୁ, ଦେଖୁନ୍, ସୁନ୍ଦରଗଡ଼ ପୌରପାଳିକା ଆମକେ, ଆମର୍ ଯେନ୍ ସାଧାରଣ ଲୋକ୍ ଅଛୁଁ, ପୌରାଞ୍ଚଳ ଥି ବସବାସ କରୁଛୁଁ, ୟା ଏ ଜିଲ୍ଲାରେ ବସବାସ କରୁଛୁଁ, ୟା ଆମର୍ ଇ ଦେଶରେ ବସବାସ କରୁଛୁଁ, ଯେନ୍ତା ସେମାନେ ଆମକେ ଭାବସନ୍ କାଣା, ପୌରପାଳିକା ଭାବସି କାଣା, ଆମେ ସମସ୍ତେ ମୁରୁଖ୍ ଆଉଁ କାଏଁ କହିକିରି। ଯେନ୍ତାକି ଆପଣମାନେ ଜାଣିଛନ୍ ଯେ ସେମାନେ ତ ନିଜକେ ନିଜକେ ଡିକ୍ଲେୟାର କରିଦେଇଛନ୍ ଯେ ଆମେ ସୁନ୍ଦରଗଡ଼ର ପୌରପାଳିକା ମାନେ ସମ୍ବିଧାନର ଉପରେ ଆଉଁ, ମାନେ ସେମାନେ ତାଙ୍କର୍ ନିୟମ କାନୁନ ଚଲାସନ୍, ଯେନ୍ତାକି ମୁଇଁ ଲାଷ୍ଟ ଭିଡ଼ିଓରେ ଆପଣମାନକେ କହେଲି। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆମେ ଅନେକ ଥର ମଦ ବିରୋଧ ବିଷୟରେ ଅନେକ କଥା କହିଛୁଁ, ମଦ ଦୁକାନ ଉଠି ଯାଉ କହିକିରି ଅନେକ କଥା କହିଛୁଁ। ନିଶ୍ଚିତ ଭାବରେ ଆପଣମାନେ ମୋର୍ ପୁରୁଣା ଭିଡ଼ିଓ ସବୁ ଦେଖିଥିବେ। ଆଉ ମଦଟା ଗୁଟେ ଖରାପ ଜିନିଷ୍ ଏ। ଯିଏ ମଦ ପିଉଥିଲେ ବି ସେ ଜିନିଷଟା କହେବା, ତାର୍ ପରିବାର ଲୋକ୍ କହେବେ, ମୁଇଁ ବି କହେବି, ଆଉ ସମସ୍ତେ ବି କହେବେ, ଯେନ୍ଟାକି ସମସ୍ତେ ଜାଣିଛନ୍। କିନ୍ତୁ ସରକାର ହେଲେ ବି ସେନୁ ରାଜସ୍ୱ କମାସି, ସେଟା ବି କହେସି ଯେ ଆମେ ଇଟା ରେଭିନ୍ୟୁ ଜେନେରେଟ୍ କରୁଛୁଁ ଆଉ ଲୋକମାନଙ୍କର ସେବାରେ ଲଗଉଛୁଁ। ଇଟା କେନ୍ ପ୍ରକାର ସେବା ଏ ଯେ ଲୋକମାନଙ୍କର ଜୀବନ ସହ ଖେଲିକିରି ଲୋକମାନଙ୍କର ଉନ୍ନତି କରାହଉଛେ? ଛାଡ଼ୁନ୍, ସେଟା ସରକାରୀ ପଲିସି, ଆପଣଙ୍କର MP, MLA ସେଟା ତାଙ୍କର ବିଧାନସଭା ଆଉ ଆପଣଙ୍କର ପାର୍ଲାମେଣ୍ଟ ହଉ କି ରାଜ୍ୟସଭାରେ ବିରୋଧ କରବେ ସେ ହାଉସ ଘରାରେ। କିନ୍ତୁ ଆଜ୍ ଆମେ କଥା ହେମା ପୌରପାଳିକା ବିଷୟରେ। ପୌରପାଳିକା ଭାବୁନ୍, କିଛି ଦିନ ଆଗରୁ ଯେନ୍ତା ଆପଣମାନେ ଦେଖିଥିବେ, ବିଭିନ୍ନ ଚ୍ୟାନେଲରେ ହଉ କି ପେପର ମାଧ୍ୟମରେ ପଢ଼ିଥିବେ ଯେ ପୌରପାଳିକା ମାନେ ମଦ ଦୁକାନ ବନ୍ଦ ହଉ ସୁନ୍ଦରଗଡ଼ ଟାଉନ ଥି କହିକିରି, କାଉଣ୍ଟର ଉଠି ଯାଉ କହିକିରି, ମାନେ ଦାବି ଜନେଇଛନ୍ ଯାଇକିରି ଜିଲ୍ଲାପାଳ ନେ। ନିଶ୍ଚିତ ଭାବରେ ସ୍ୱାଗତ ଯୋଗ୍ୟ ପଦକ୍ଷେପ। ଇଟା ଆମେ ଯେତେବେଲେ ଷ୍ଟୁଡେଣ୍ଟ ଥିଲୁ, ସେଇ ଟାଇମ୍ ନୁ ଆମେ ଦାବି କରୁଛୁଁ, କଲେଜରେ ପଢ଼ଲା ବେଲୁ, ଯେ ଇନୁ ମଦ କାଉଣ୍ଟରଟା ସୁନ୍ଦରଗଡ଼ ଉଠି ଯାଉ, କିନ୍ତୁ ଆଜ୍ ତକ୍ ସେଟା ହେଇ ନିହା ପାରେ, ରାଜନୈତିକ ଇଚ୍ଛା ଶକ୍ତି, ଲୋକମାନଙ୍କର ଇଚ୍ଛା ଶକ୍ତିର ଅଭାବ କାରଣରୁ। କିନ୍ତୁ ପୌରପାଳିକା ଯାଇକିରି ମଦ ଦୁକାନ ବନ୍ଦ କର କହିକିରି ଯେନ୍ ଦାବି ଜନେଇଛେ, ଆଉ ପ୍ରାୟ ସବୁ ବିଜେଡି, ବିଜେପି କାଉନସିଲର ଯାଇଥିଲେ, ପୌରପାଳିକାର ଅଧ୍ୟକ୍ଷ, ଉପାଧ୍ୟକ୍ଷ ବି ଯାଇଥିଲେ ମିଶିକିରି, ଆଉ ସେମାନେ ବନ୍ଦ କର କହିକିରି କହୁଛନ୍, ନିଶ୍ଚିତ ଭାବରେ ବହୁତ ବଢ଼ିଆ ଖବର ଏ। କିନ୍ତୁ ଦର୍ଶକ ବନ୍ଧୁ, ମୁଇଁ ଯେନ୍ତା ମୋର୍ ଲାଷ୍ଟ ଭିଡ଼ିଓ ଯଦି ଆପଣ ଦେଖିଥିବେ, ତାହେଲେ ଚିନ୍ତା କରୁନ୍ ଯେ କିଛି ଦିନ ଆଗରୁ ଯେନ୍ତାକି ଓଡ଼ିଶା ସରକାର, ନୂଆ ସରକାର ହେଲା ବାଦ ମଦ ଦୁକାନ ଗୁଡ଼ାକେ କିଛି ଦିନ ଲାଗି ବନ୍ଦ କରିଥିଲା, ତାଙ୍କର କାଗଜ ପତ୍ର ଓକେ କର କହିକିରି। ବେଲେ ଭାବୁନ୍, ଇନେ ଲ୍ୟାଣ୍ଡର ଷ୍ଟେଟସ୍ ମାଗିଥିଲା, ଜମିର ମାନେ ଷ୍ଟେଟସ୍ ମାଗିଥିଲା ଯେ ତାର ରିପୋର୍ଟ ଦିଅ। ସେଇ ଆଧାରରେ କିଛି ଦିନ ବନ୍ଦ ଥିଲା, ଯେନ୍ତାକି ମୁଇଁ ଭିଡ଼ିଓ କରିଥିଲି ଯେ କେନ୍ତା ମଦ ମିଲୁଛେ ସୁନ୍ଦରଗଡ଼େ କହିକିରି, ଆପଣମାନେ ନିଶ୍ଚିତ ଭାବରେ ଦେଖିଥିବେ। ଦର୍ଶକ ବନ୍ଧୁ, ଭାବୁନ୍, ସେତେବେଲେ ମ୍ୟୁନିସିପାଲିଟିକେ ମାଗିଥିଲା ଯେ ତାର ରିପୋର୍ଟ ଦିଅ କହିକିରି, ଲ୍ୟାଣ୍ଡ ଷ୍ଟେଟସ୍ ଦିଅ କହିକିରି। ପୌରପାଳିକା ତାନୁ ତହସିଲ ଅଫିସକେ ସେଟା ପଠାଲା, ତହସିଲ ଅଫିସ ବାଲେ ଦେଲେ। ଆଉ ସେ ମାନେ ସେଟାକେ ଯଦି ସେତେବେଲେ ଥଣ୍ଡା ବସ୍ତା ଥି ପକେଇ ଦିଆ ଯାଇଥିତା, ପୌରପାଳିକା ପକେଇ ଦେଇତେ, ହୁଏତ ମଦ ଦୁକାନ ଆଜ୍ ଖୁଲି ନି ପାରିଥିତା। କିନ୍ତୁ ଦେଖୁନ୍, ହେତେବେଲେ ମ୍ୟୁନିସିପାଲିଟି ସାଙ୍ଗେ ସାଙ୍ଗେ ଯେନ୍ଟାକି ଆପଣଙ୍କର ତହସିଲଦାର ରିପୋର୍ଟ ଦେଲେ, ସେଟାକେ ସାଙ୍ଗେ ସାଙ୍ଗେ ସରକାର ନିକେ ପଠେଇଦେଲେ, ଯେନ୍ଟାକି ତାର କାରଣ ବଶତଃ ଆପଣଙ୍କର ମଦ ଦୁକାନଟା ଫେର୍ ଖୁଲିଗଲା। ବେଲେ ଇଟା କେନ୍ ପ୍ରକାର କଥା ଏ? ଗୁଟେ ଦି ଆପଣ ଯାଉଛନ୍ ମଦ ଦୁକାନ ବନ୍ଦ କରିକା ଯେ ଦାବି ପତ୍ର ଦଉଛନ୍, ସମସ୍ତ କାଉନସିଲର ଆଉ ଉପାଧ୍ୟକ୍ଷ ଆଉ ଅଧ୍ୟକ୍ଷା ମିଶିକିରି ଯାଉଛନ୍, ଗୁଟେ ଆଡ଼େ ଯଦି ପରମିସନ୍ ଦେଇ ଦଉଛନ୍ ଯେ ଓକେ, ଲ୍ୟାଣ୍ଡ ଷ୍ଟେଟସ୍ ଓକେ ଅଛେ କହିକିରି, ବେଲେ ଇଟା କାଣା ଭାବୁଛନ୍? ସୁନ୍ଦରଗଡ଼ର ପବ୍ଲିକକେ ଗେଜା ଭାବୁଛନ୍ କି କାଣା ଭାବୁଛନ୍? ଆପଣ ଯେନ୍ ଇଲିଗାଲ ଜାଗାକେ ତ ଦେଖୁନ୍, ପୌରପାଳିକା ବିନା ବିଜେଡି କାଉନସିଲର ମାନେ ଆପଣଙ୍କର ବିଜେଡିର ଯେ, ସରି, ଆପଣଙ୍କର ବିଜେପିର ଯେନ୍ ସାତ ଆଠଟା କାଉନସିଲର ଅଛନ୍, ସେଥିରେ ତ ସେମାନେ ଇଲିଗାଲ ଜିନିଷକେ ଲିଗାଲ କରିଦଉଛନ୍। ଆଉ ଯେନ୍ଟା କି ଲିଗାଲ ଜିନିଷ ଅଛେ ମଦ କାଉଣ୍ଟର, ସେଟାକେ କାଏଁ ଆପଣମାନେ ପ୍ରସ୍ତାବ ପାରିତ କରିକିରି ପହେଲା ପୌରପାଳିକାରେ ଡିକ୍ଲେୟାର ନି କରବାର୍ ଯେ ମଦ ଦୁକାନ ଉଠି ଯାଉ କହିକିରି? କିନ୍ତୁ ସେନେ ଆପଣମାନେ ଡିକ୍ଲେୟାର ନି କରବାର୍, ଯାଇକିରି କହୁଛନ୍ ଯେ ଜିଲ୍ଲାପାଳକେ ବନ୍ଦ କର କହିକିରି। ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ, ପୌରପାଳିକା ବି ଜାନିଛେ ଯେ ଜିଲ୍ଲାପାଳ ଚାହେଁଲେ ବି ମଦ ଦୁକାନ ବନ୍ଦ କରି ନି ପାରନ୍, ସରକାରୀ ପଲିସିର ଖିଲାପ କରି ନି ପାରନ୍। ଇଟା ଗୁଟେ ଉପାୟ, ଯଦି କହିଥିତେ ପୌରପାଳିକା ଯେ ପ୍ରସ୍ତାବ ପାସ୍ କରିକିରି ମଦ ଦୁକାନ ବନ୍ଦ ହଉ କହିକିରି କହିଥିତେ, ଆଉ ଯେନ୍ status report, land status report ମାଗିଥିଲା, ଯେନ୍ଟା କି ତହସିଲ ବାଲେ ଦେଲେ ଆଉ ପୌରପାଳିକା ଜରିଆରେ ସରକାର ନେ ଗଲା, ସେଟାକେ ବି ଅଟକେଇ ଦେଇ ପାରିତେ ହେଲେ ହୁଏତ ମଦ ଦୁକାନ ଆଉ ନି ଖୁଲି ପାରିତା, ବନ୍ଦ ରହିଥିତା। କିନ୍ତୁ ଇମାନେ ତ ହେତେବେଲେ ମୁଇଁ କହିଥିଲି, ଇମାନେ ଲୋକକେ ଦେଖଉଛନ୍ ଗୁଟେ ଜିନିଷ୍ ଆଉ କରୁଛନ୍ ଗୁଟେ ଜିନିଷ୍। ଭାଇ, ମଦକେ ଯଦି ବିରୋଧ କରୁଛ ବେଲେ ସେ ଦୁକାନ ଘର କାଏଁ ଦେଇଛ? ଛତିଶଗଡ଼ର ମଦ ବେପାରୀକେ ମଦ ବେପାର କରବା, ଆପଣଙ୍କର ଇନର ଲୋକକେ ମଦ ପିଏଇକିରି ମତୁଆଲ ବନାବା, ଯୁବପିଢ଼ିର ଲିଭର ଖରାପ କରବା, ଘର ସଂସାର ଧ୍ୱସ୍ତ କରବା, ଯେନ୍ ମାନେ ମଦ ପିଉଛନ୍ ତାଙ୍କର ଘର ସଂସାର ଧ୍ୱସ୍ତ ହେବା। ସେଥିର୍ ଲାଗି ଆପଣ ଛତିଶଗଡ଼ର ବେପାରୀକେ ଦୁକାନ ଦେଇ ଦଉଛନ୍, ଆଉ ଇଆଡ଼େ ଭଲ୍ ଲୋକ୍ ବନିକିରି ଯାଇକିରି ଜିଲ୍ଲାପାଳକେ ଜ୍ଞାପନ ଯୋଉ ଦଉଛନ୍ ଯେ ଆପଣ ମଦ ଦୁକାନ ବନ୍ଦ କରୁନ୍ କହିକିରି। ଇଟା କେନ୍ ପ୍ରକାର କଥା ଏ? ନିଶ୍ଚିତ ଭାବରେ ସୁନ୍ଦରଗଡ଼ର ସାଧାରଣ ଲୋକକେ ଆପଣମାନେ ମୁରୁଖ ଭାବୁଛନ୍। କାଏଁ ଯେ ମୁରୁଖ ନି ଭାବବ? କାଏଁ କି ଆପଣଙ୍କର ତ ଦେଖୁଛନ୍, ବିଜଲି ବନ୍ଦ ରିପେୟାର ହଉଛେ ଯେ ହଉଛେ ଯେ ହଉଛେ, 12-13 କୋଟି ସରଲାନ, ବରଷ ବରଷ ବିତିଗଲାନ। ଆପଣଙ୍କର ଜିଲ୍ଲାପାଳ ଉପରେ ଜିଲ୍ଲାପାଳ ବଦଲୁଛନ୍, ଫିର୍ ଭି ବିଜଲି ବନ୍ଦ ରିନୋଭେସନ୍ ଚାଲୁଛେ, ସମସ୍ତେ ଚୁପ୍ ଅଛନ୍। ଆପଣଙ୍କର ଯେନ୍ ପୌରାଧ୍ୟକ୍ଷା ଅଛନ୍, ତାଙ୍କର ଘର ପଛଆଡ଼େ ଆପଣଙ୍କର ବାମ୍ନୀ ବନ୍ଧ ଦେଖୁନ୍, ସେ ଏରିଆ ଦେଖୁନ୍, କେନ୍ତା କଦର୍ଯ୍ୟ ହେଇକିରି ପଡ଼ିଛେ, ସମସ୍ତେ ଚୁପ୍ ଅଛନ୍। ବେଲେ କାଁ ଯେ ଆପଣକେ ସୁନ୍ଦରଗଡ଼ର ଲୋକକେ ପୌରପାଳିକା ମାନେ ମୁରୁଖ ନି ଭାବବା? ଦେଖୁନ୍, ସବୁ କାଉନସିଲର ଯାଇଥିଲେ, ପୁରା ଟିମ୍ ଯାଇଥିଲେ, ଅଧ୍ୟକ୍ଷ ଉପାଧ୍ୟକ୍ଷା ମିଶିକିରି, ଆଉ ଭାବୁନ୍ କାଣା କରଛନ୍, ମାନେ ଆମକେ ମୁରୁଖ ଭାବୁଛନ୍, ଗୁଟେ ଦେଇଦେଲେ ନାଇଁ ଆମେ ବିରୋଧ କରୁଛୁ। ଭାଇ, କେନ୍ ପ୍ରକାର ବିରୋଧ କରୁଛନ୍? ଯେ ଇଟା ଯାଇକିରି ଆପଣ ଓକେ କରିକିରି ସରକାରକେ ଦେଇ ଦଉଛନ୍ ଚିଠି, ୟା ଇଏ କହୁଛନ୍ ଯେ କେତେ ଜାଗା ଥି ଇଓ ଦେଇ ଦେଇଛନ୍ ନିଜର ମନେ। ବେଲେ ଇଓ ଆପଣଙ୍କର ପୌରପାଳିକାର ଅଧ୍ୟକ୍ଷା, ଉପାଧ୍ୟକ୍ଷା ଆଉ ଏତ୍କିଟା କାଉନସିଲରର କଥା ନାଇଁ ଜାନବା, ଇଓ ତାର ମନ ଇଚ୍ଛା କାମ କରୁଛେ। ହେନ୍ତା ବି ହଉଛେ ହେଲେ ଆପଣ ପ୍ରେସ୍ କନଫରେନ୍ସ ଥି କହିଦଉନ୍ ଯେ ଇଓ ତାଙ୍କର ମନ ଇଚ୍ଛା କାମ କରୁଛନ୍, ଆମର କାହାରି କଥା ନି ଶୁନବାର୍ କହିକିରି। ଯଦି ଆପଣ ପବ୍ଲିକକେ ନି ଠକବାର୍, ଯଦି ଆପଣ ଚାହୁଁଛନ୍ ଯେ ମଦ କାଉଣ୍ଟର ବନ୍ଦ ହଉ କହିକିରି, ଆଉ ଏନ୍ତା ଇ ଠକ୍ ଫସ୍ ଇ ମଜାକ୍ ନି କରୁନ୍ ଲୋକମାନଙ୍କର ସାଙ୍ଗେ। ଯଦି ମଦ ଦୁକାନ ସାଙ୍ଗେ ଠିଆ ହଉଛନ୍, ନିଶ୍ଚିତ ଭାବରେ ସେନେ ଯାଇକିରି ଦରବାନ ବନି ଯାଉନ୍, ମଦ କାଉଣ୍ଟର ତରା ତରା ଠିଆ ହଉନ୍ ଯେ ମଦ ଦୁକାନ ଆରାମ ସେ ଚାଲୁ ସୁରକ୍ଷିତ ଭାବରେ କହିକିରି। ଆଉ ଯଦି ବିରୋଧ କରୁଛନ୍ ହେଲେ ଭଲ୍ ସେ ବିରୋଧ କରୁନ୍। ଆଉ ଇଆଡ଼େ ମାନେ ବେକ୍ ଡୋର୍ ଥି ଆପଣ ଦାରୁ ଦୁକାନ ଖୁଲ କହି ଦଉଛନ୍, ମଦ କାଉଣ୍ଟର ଖୁଲ କହିକିରି ଷ୍ଟେଟସ୍ ରିପୋର୍ଟ ଦେଇ ଦଉଛନ୍ ଆପଣଙ୍କର ସରକାରକେ, ଆଉ ଇଆଡ଼େ ଯାଇକିରି କଲେକ୍ଟରକେ କହୁଛନ୍ ଯେ ମଦ ଦୁକାନ ବନ୍ଦ କର କହିକିରି। ଏଟା କେନ୍ ପ୍ରକାର କଥା ଏ? ଚିନ୍ତା କରୁ ଦର୍ଶକ ବନ୍ଧୁ, ପୌରପାଳିକା କାଣା କରୁଛେ? ଆପଣକେ ଠକୁଛେ କି ସତ୍ କହୁଛେ? ପୌରପାଳିକା କାଣା ଚାହୁଁଛେ? ଯେ ସେ ଯେନ୍ ମଦ ଦୁକାନର ଷ୍ଟେଟସ୍ ରିପୋର୍ଟ ଯେନ୍ ତହସିଲ ଦେଇଥିଲା, ସେଟା ପଠାଲା, ସେଟା ସତ୍ କଥା ଏ କି ଇ ଯେନ୍ ଜ୍ଞାପନ ଯାଇକିରି ଦେଲେ ପୌରପାଳିକାର ସମସ୍ତ କାଉନସିଲର, ଅଧ୍ୟକ୍ଷା, ଉପାଧ୍ୟକ୍ଷ ଯାଇକିରି ଯେନ୍ ଦେଲେ ମଦ ଦୁକାନ ବନ୍ଦ କରିକିରି, ସେଟା ସତ୍ କଥା ଏ? କେନ୍ଦି ସେମାନେ ଅଛନ୍? ପୌରପାଳିକା କାଣା ଚାହୁଁଛେ? ଦର୍ଶକ ବନ୍ଧୁ, ଇ ପ୍ରଶ୍ନ ବାକି ରହେଲା, ଆପଣମାନେ କମେଣ୍ଟ ମାଧ୍ୟମରେ ଆପଣଙ୍କର ମତାମତ ଦେଇପାରବେ। ନିଶ୍ଚିତ ଭାବରେ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ଏଟାକେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ଉଭୟ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣ ମତେ ସପୋର୍ଟ କରିକେ ଚାହୁଁଛନ୍, ଆପଣ ଚାହୁଁଛନ୍ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ନିରନ୍ତର ଖବର ପହଞ୍ଚୁଥାଉ, ହେଲେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।